ରାଜ୍ୟ ସରକାରକର୍ ସ୍ୱାସ୍ଥ୍ୟ କାର୍ଡ କଥା ହଉ କି 5T ନାଁନେ ରୂପାନ୍ତରଣ କଥା ହଉ, ସବୁନେ 5T ନାଁନେ ରୂପାନ୍ତରଣର ନାରା ଆର୍ ବିଜୁ ସ୍ୱାସ୍ଥ୍ୟ କଲ୍ୟାଣ ଯୋଜନା ଥି ଲାଖ୍ ଲାଖ୍ ଟଙ୍କାର ସହାୟତା ଜୋରଜାର ପ୍ରଚାର କରିକରି ଗାଥା ଗାଉଛନ୍ ରାଜ୍ୟ ସରକାର ଆର୍ 5T ସଚିବ ଭି.କେ. ପାଣ୍ଡିଆନ। ବହୁତ ଜାଗାନେ ବହୁତ ଲୋକ୍ ଉପକୃତ ବି ହେଉଥିବାର କଥା ସାମନାକେ ଆସିଛେ। ହେଲେ ଇଆଡ଼େ ଉପାନ୍ତ ଅଞ୍ଚଳର ଲୋକମାନେ ଇସବୁ ଅସତ୍ ପ୍ରଚାର ବୋଲିକରି ଅଭିଯୋଗ ଆନିଛନ୍। ସୂଚନା ହିସାବେ, ରାଜ୍ୟ ସରକାର 5T ଯୋଜନା କରିକରି ସାରା ରାଜ୍ୟନେ ବାଃ ବାଃ ନଉଥିବାର ବେଲକେ ବହୁତ ଜାଗାନୁ କେହେନି କାମ ନାଇଁ କରି କୋଟି କୋଟି ଟଙ୍କା ଖର୍ଚ୍ଚା ହେଇଛେ ବୋଲି ଆମ ଓଡ଼ିଶା ନବୀନ ଓଡ଼ିଶା ଲିଫଲେଟ୍ ବହିନେ ଛପା ଯାଇଥିବାର ଅଭିଯୋଗ ହେଇଛେ। ଏନ୍ତା କିଛି ଅଭିଯୋଗ ଆସିଛେ କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ ବ୍ଲକ ବେନାଗାଁ ପଞ୍ଚାୟତନେ। ବେନାଗାଁ ପଞ୍ଚାୟତନେ 5T ମାଧ୍ୟମ ଥି କାମ ହେଇଛେ ବୋଲି ଆମ ଓଡ଼ିଶା ନବୀନ ଓଡ଼ିଶା ଲିଫଲେଟ୍‌ନେ ଛପା ଯାଇଛେ। ହେଲେ ଯେନ୍ ନାଁ ଥି ଛପା ଯାଇଛେ, ସେ ଜାଗାନେ ଏବେ ତକ୍ କେହେନି କାମ ନାଇଁ ହେଇ। ଯେନ୍ଟା ଭି କାମ ହେଇଛେ, ସେଟା 20 ବରଷ ଆଘରୁ ହେଇଛେ ବୋଲି ଅଞ୍ଚଳବାସୀମାନେ ଅଭିଯୋଗ ଆନିଛନ୍। ତେବେ ବେନାଗାଁ ବନ୍ଧ ପୁନରୁଦ୍ଧାର ଲାଗି 10 ଲାଖ ଟଙ୍କା ବ୍ୟୟବରାଦ ହେଇଥିବାର ବେଲକେ ଧଡ଼େଲ ନଦୀନେ ସେତୁ ନିର୍ମାଣ ଲାଗି 1 କୋଟି 30 ଲାଖ ଟଙ୍କା ଖର୍ଚ୍ଚା ହେଇଛେ ବୋଲି ଉଲ୍ଲେଖ କରାଯାଇଛେ। କିନ୍ତୁ ଧଡ଼େଲ ନଦୀ ସେତୁ 20 ବରଷ ଆଘରୁ ନିର୍ମାଣ ହେଇଥିଲା, ଆର୍ ସେ ସମୟାନେ 5T ଯୋଜନା କାର୍ଯ୍ୟକାରୀ ନାଇଁ ହେଇଥାଇ। ହେଲେ କାଁ ହେଲା ଯେ ଧଡ଼େଲ ସେତୁକେ 5T ଯୋଜନାନେ ଯୁଡ଼ା ହେଇଛେ, ଆର୍ ଇହାଦେ ତକ୍ ବେନାଗାଁନେ ବନ୍ଧ ନିର୍ମାଣ ନାଇଁ ହେଇ, କିନ୍ତୁ ପାଜିବାହାଲି ଗାଁନେ ଆଘରୁ ନିର୍ମାଣ ହେଇଥିବାର ବନ୍ଧକେ ଆମ ଓଡ଼ିଶା ନବୀନ ଓଡ଼ିଶା ଲିଫଲେଟ୍ ବହିନେ ବେନାଗାଁ ବନ୍ଧ ପୁନରୁଦ୍ଧାର କରାଯାଇଛେ ବୋଲି ଛପା ଯାଇଛେ। ତେବେ ଆଘରୁ ଧଡ଼େଲ ନଦୀ ସେତୁ ଭି ଆଘରୁ ନିର୍ମାଣ ହେଇଥିଲା, କିନ୍ତୁ ରାଜ୍ୟ ସରକାର ଅସତ୍ ପ୍ରଚାର କରି କାଁ ହେଲା ଯେ ବାଃ ବାଃ ନଉଛନ୍ ବୋଲି ଇହାଦେ ଅଞ୍ଚଳନେ ଚର୍ଚ୍ଚା ହଉଛେ। ଯେତେବେଲେ ରାଜ୍ୟ ସରକାର ଦ୍ୱାରା ଓଡ଼ିଶାର ସବୁ ଗ୍ରାମ ପଞ୍ଚାୟତକେ ଆମ ଓଡ଼ିଶା ନବୀନ ଓଡ଼ିଶା ପଞ୍ଚାୟତ ସ୍ତରୀୟ ସଚେତନତା ଶିବିର କାର୍ଯ୍ୟକ୍ରମମାନେ ଅନୁଷ୍ଠିତ ହେଲା, ସେ ସମୟାନେ ଜାଗାମାନକୁ ସବୁ ପଞ୍ଚାୟତର କାମ ଅନୁଯାୟୀ ହେଇଥିବାର ବିକାଶର ଚିତ୍ର ଗୁଟେ ଲିଫଲେଟ୍ ବହି ମାଧ୍ୟମ ଥି ଉଲ୍ଲେଖ କରି ସବୁ ଲୋକମାନକୁ ପ୍ରଦାନ କରାଯାଇଥିଲା। କିନ୍ତୁ ଇଆଡ଼େ ଇ ଜାଗାମାନକୁ ଇହାଦେ ତକ୍ ଟିକେ ଭି କାମ ନାଇଁ ହେଇଥିବାର କହିଛନ୍ ବେନଗାଁ ପଞ୍ଚାୟତବାସୀ। ଖାଲି ସେତ୍କି ନୁହେଁସେ, ନିଜେ ଡାକ୍ତରଖାନାର ପାଦ୍ ନାଇଁ ମାଡ଼ି କିମ୍ବା କେହେନି ଅପରେସନର ସାମନା ନାଇଁ କରିଥିବାର ଘୋଡ଼ା ପୋଖରୀର ଗାଁର ଗଙ୍ଗାଧର ହରିଜନକେ ଭି ଅସତ୍ ଫଟୋ ନେଇକରି ବିଜୁ ସ୍ୱାସ୍ଥ୍ୟ କାର୍ଡ ମାଧ୍ୟମ ଥି ମାଗଣା ଟ୍ୟୁମର ଅପରେସନ ହେଇପାରଲେ ବୋଲି ଲିଫଲେଟ୍ ବହିନେ ପ୍ରଚାର ହେଇଥିବାର ବେଲେ ଗଙ୍ଗାଧର ହରିଜନକେ କେହେନି ପ୍ରକାରର ରୋଗ ନାଇଁ ହେଇ, କିନ୍ତୁ ମତେ ଅସଦ୍‌ରେ ମୋର୍ ଫଟୋ ଉଠେଇକରି ଅସତ୍ ପ୍ରଚାର କରୁଛନ୍ ବୋଲି ପ୍ରକାଶ କରିଛନ୍ ନିଜେ ଗଙ୍ଗାଧର ହରିଜନ। ରାଜ୍ୟ ସରକାରକର୍ ଏନ୍ତା ଅସତ୍ ପ୍ରଚାର ଇହାଦେ ଲାଞ୍ଜିଗଡ଼ ବ୍ଲକ ଅଞ୍ଚଳନେ ଚର୍ଚ୍ଚାର କେନ୍ଦ୍ରବିନ୍ଦୁ ପାଲଟିଛେ। ତେବେ ଇତାର ସତ୍ୟାସତ୍ୟ ସଠିକ୍ ଭାବେ ତଦାରଖ କରବାର୍‌କେ ଜିଲ୍ଲା ପ୍ରଶାସନକେ ଅନୁରୋଧ କରିଛନ୍ ଅଞ୍ଚଳବାସୀ। କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ ପ୍ରତିନିଧି ସୁଶାନ୍ତ କୁମାର ମାଝୀଙ୍କ ରିପୋର୍ଟ, ଧନା ଟିଭି। ବେନଗାଁରେ ତ ପୋଖରୀ ହେଇନାହିଁ, ପୋଖରୀର ଛାପା ବାଜିଛି ସେ ବିଜେଡ଼ି ପତ୍ରିକାରେ। ଆଉ ଧଡ଼େଲ ବ୍ରିଜ୍‌ର 1 କୋଟି 30 ଲକ୍ଷ ଟଙ୍କା, ସେଟା ବି ଅଛି। ବହୁତ ଅଙ୍ଗନବାଡ଼ି ବିଲ୍ଡିଂ ବି 5T ପୂର୍ବରୁ ବନଲାଟା, ସେଟା ବି ପଇସା ବ୍ୟୟ ବରାଦ ହେଇଛି। ତ ଅନେକ ଜାଗାରେ ଆମର ହସ୍ପିଟାଲରେ ବହୁତ ଜାଗାରେ, ଆଉ ସେ ବିଏସ୍କେୱାଇ ଯେଉଁ ପତ୍ରିକା ଛପା ହେଇଛି, ତାରେ ବି ସେ ମଣିଷର କିଛି ହେଇନାହିଁ, କୌଣସି ବେମାର ନଥାଇ ବି ତାକୁ ଟ୍ୟୁମରର ଆଖ୍ୟା ଦିଆଯାଇଛି। ଆଉ ଜଣେ ଆମର ସେ କୃଷକ ନବୀନ, ବିଏସ୍କେୱାଇର, ସେ ଏବେ ଯିଏ ଲାଭ ପାଇଛି ବୋଲି ସେ ଲାଭ ନାଇଁ ପାଇ ଆଉ ମିଥ୍ୟା ପ୍ରଚାର କରିବେ। କୋଟି କୋଟି ଟଙ୍କା, ଗୋଟିଏ ପଞ୍ଚାୟତରେ ହାରାହାରି 3 କୋଟି ଟଙ୍କାର ମିଥ୍ୟା ପ୍ରଚାର ହେଇଛି ଆମର ବେନଗାଁ ପଞ୍ଚାୟତରେ। ଆଉ ଏହା ଲୋକ ନିର୍ବାଚନ ଆସିଥିବାରୁ ଲୋକେ ତାର ଉଚିତ ଜବାବ ଦେବେ। ଆଗରୁ ମିଥ୍ୟା ପ୍ରଚାର ଆପଣ ଜାଣିଥିଲେ କି ନାହିଁ? ଆଗରୁ ଆକ୍ଚୁଆଲି ପତ୍ରିକାଟା ବ୍ଲକରେ ଥିଲା, ବ୍ଲକକେ ଆମେ ଯାଇଥିଲୁ, କୌଣସି ଗୋଟେ କାମ ଥିଲା। ତାପରେ ସେଠୁ ସେ ପତ୍ରିକା ପାଇଲା ପରେ ଆମେ ଦେଖିଲୁ ଯେ ଏ ଭଳିଆ ଆମର ପଞ୍ଚାୟତର 3 କୋଟି ଟଙ୍କା ଏଇଠି ଯେଉଁମାନେ ପ୍ରଶାସନିକ ଅଧିକାରୀ ଅଛନ୍ତି, ନେତାମାନେ ଅଛନ୍ତି, ମିଶିକରି ଚଳୁ କରିଛନ୍ତି। ଆଗରୁ ବ୍ଲକର ପ୍ରତ୍ୟେକ ପଞ୍ଚାୟତରେ ଆମ ଓଡ଼ିଶା ନବୀନ ଓଡ଼ିଶା କାର୍ଯ୍ୟକ୍ରମ କରାଗଲା, ଆର୍ କାର୍ଯ୍ୟକ୍ରମ ମାଧ୍ୟମରେ ବିଭିନ୍ନ ଜାଗାରେ ପତ୍ରିକା ବି ଦିଆଗଲା, ଆପଣ ପାଇନଥିଲେ କି? ଗୋଟେ ଦୁଇଟା ପଞ୍ଚାୟତରେ ଆମର ବିଭ୍ରାଟ ବାହାରିଲା ପରେ ସବୁ ମିଥ୍ୟା ଛାପିଥିଲେ, ପ୍ରତ୍ୟେକ ପଞ୍ଚାୟତରେ ହେଇଥିଲା। ଗୋଟେ ଦୁଇଟା ପଞ୍ଚାୟତରେ ପ୍ରଥମ ପର୍ଯ୍ୟାୟରେ ଯେଉଁ ହେଲା, ସେ ବିଭ୍ରାଟ ବାହାରିଲା ପରେ ପତ୍ରିକା ସବୁ ଛାପିକରି ବ୍ଲକ ଅଫିସରେ ଆମର ବେନଗାଁ ପଞ୍ଚାୟତରେ ନ ବାଣ୍ଟିକି ସେଠି ଗଦେଇକି ରଖିଥିଲେ। ସେ ତନ୍ମଧ୍ୟରୁ ଗୋଟେ ଆଣିଥିଲୁ ଆମେ, ଆଉ ସମସ୍ତେ ଜାଣିଥିଲେ। ତ ମକେ କିଛି ରୋଗ ବାତ ନାଇଁ, ରୋଗ ନାଇଁ କି ବେମାର ନାଇଁ, କିଛି ନାଇଁ କି ମୁଇଁ ବିଷମକଟ ଯାଇ ବି ନାଇଁ କି ଅପରେସନ୍ ହେଲାର ବି ନାଇଁ। ମୁଇଁ ଅପରେସନ୍ କି ରୋଗ ବାତ ଥିଲେ ତ ମୋର୍ ପୁଅ ଗୋଟେ ଜାନ୍ତା ପୁନି। ଆମର୍ ବାବୁ ଆକା କାଏଁ କାରଣ ଯେ କେନ୍ ଯାଇ କହିଲା କେ ସେ ଫଟୋ ଗୋଟେ କରିକରି ଛାଡ଼ି ଦେଇଛେ। ଆର୍ ଇଏ ମକେ ରୋଗ ନାଇଁ, ବାତ ନାଇଁ କି ମୁଇଁ ଅପରେସନ୍ ବି ହେଇ ନାଇଁ। ଦେଖନ୍ତୁ, ମୁଇଁ ତ ଏ ବିଷୟରେ ମୋର୍ କିଛି ଜଣା ନାହିଁ, ଆଉ ସେଟା ମୋର୍ ନଲେଜରେ ଆସିନାହିଁ, ସେଟା ମୁଁ କହିପାରିବି ନାହିଁ। କେମିତି ମୁଇଁ ସେଟା ମୋର୍ ନଲେଜରେ ନ ଆସିଲାଟା ମୁଇଁ କେମିତି କହିପାରିବି ଏଟା? ଯଦି ମୋର୍ ପାଖରେ ଆସିଥାଇତା ବୋଲେ ମୁଇଁ ହେଟା କହି ବି ପାରତି। କାଣା କହିବି ମୁଇଁ ହେଟା? ଆଉ ଯେନ୍କି 5T 2023 ଷ୍ଟାର୍ଟ ହେଇଥିଲା, କିନ୍ତୁ ଧଡ଼େଲ ବ୍ରିଜଟା କାଇଁ ଆଗରୁ ହେଇଥିଲା, ସେଟା 5Tରେ ଅନ୍ତର୍ଭୁକ୍ତ କରାଯାଇଛି କାହିଁକି? ନାଇଁ, ହେଟା ବି କହିପାରିବି ନାଇଁ ମୁଇଁ। କୋଟି କୋଟି ଟଙ୍କା ଗଲା କୁଆଡ଼େ? ସେଟା ମୁଇଁ କାଣା ଜାଣବି? କହିଲି ପରେ ଆପଣମାନକେ କହୁଛି, ଏଇଟା ମୋର୍ ନଲେଜରେ ଏଟା ଆସିନାହିଁ, ଆର୍ ମୁଇଁ ଏଟା ଜାଣି ନାହିଁ ବୋଲି କହୁଛି। ବିଭିନ୍ନ ପଞ୍ଚାୟତରେ ଆମ ଓଡ଼ିଶା ନବୀନ ଓଡ଼ିଶା କାର୍ଯ୍ୟକ୍ରମ ହେଲା, ପ୍ରତ୍ୟେକ ଜାଗାରେ ପାମ୍ପଲେଟ୍ ଦିଆଗଲା, କିନ୍ତୁ ବେନଗାଁ ପଞ୍ଚାୟତରେ ପାମ୍ପଲେଟ୍ ଦିଆଗଲାନି କାହିଁକି? କହିପାରିବି ନାହିଁ।